ଭଲ୍ ତ ଲାଗବାର୍ କଥା। ହଁ। ଜୁନାଗଡ଼ବାସୀ ଖୁବ୍ ଖୁସି ହେବେ ହେଇଗଲେ। ହଁ। ଆମର୍ ଭାଇମାନେ ନାଚିଲେ ଆମେ ଖୁବ୍ ଖୁସି ହେବୁ। ମାର୍କଣ୍ଡ, କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ। କେଁ ଶାଗ୍ ହେଇଛେ ଆଡ଼େ? ଚିକେନ ଆଉ ଡାଲି। ଆରୁ? ଆର୍ ସେଠି ପନିର। ପନିର, ଚିକେନ। ମୋରଟା ସରିଗଲା, ସରି। ଜୟ ମା ମହାକାଲ, ଜୟ ମା ମାଣିକେଶ୍ୱରୀ। ଆଉ ଗୋଟେ ନୂଆ ବ୍ଲଗ୍‌ରେ ସ୍ୱାଗତ। ତ ସଭେ କେନ୍ତା ଅଛ? ଆଶା କରେ ସବୁ ଭଲ୍ ଥିବ, ଚିକନ ଚାକନ ଥିବ, ଫିଟ୍ ଫାଟ୍ ଥିବ। ତ ଆଜି ଆମର୍ କଲେଜନେ ହଉଛେ ଆନୁଆଲ୍ ଫଙ୍କସନ୍। ତ ଏଇଟା ଆମେ ଦେଖି ଆସିଛୁ ଆନୁଆଲ୍ ଫଙ୍କସନ୍। ତ ଏଇଟା ଆମର୍ ଦାଦା ଗୋଟେ ଭେଟି ଗଲା, ଟିକେ ହାଏ କରିଦିଅ। ହାଏ। ତ ଏଇଟା ଜାଣିଛ ମାର୍କଣ୍ଡକେ। ତ ଦେଖି ଆସିଛୁ ଆନୁଆଲ୍ ଫଙ୍କସନ୍ କେନ୍ତା ହେବା ଯେ। ଆଉ ଇନ ଏକା ବ୍ଲଗ୍‌କେ ଷ୍ଟାର୍ଟ କରମା। ଯଦି ଭଲ୍ ଲାଗବା ବେଲେ ଭିଡ଼ିଓକେ ଲାଇକ୍ କରବ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ଭଲ୍ ତ ଲାଗବାର୍ କଥା, ଭଲ୍ ତ ଲାଗବାର୍ କଥା। ହଁ। ଜୁନାଗଡ଼ବାସୀ ଖୁବ୍ ଖୁସି ହେବେ ହେଇଗଲେ। ହଁ। ଆମର୍ ଭାଇମାନେ ନାଚିଲେ ଆମେ ଖୁବ୍ ଖୁସି ହେବୁ। Thank you. ତ ନୂଆ ଆସିଛ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ କମେଣ୍ଟ କର ଆଜି ବ୍ଲଗ୍ କେନ୍ତା ଲାଗବା ଯେ। ଇନ ଏକା ଷ୍ଟାର୍ଟ କରମା ନା। ଜୟ ମହାକାଲ, ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ। ତ ଗାଇଜ୍, ଆମେ ପହଞ୍ଚି କରି ଏବେ ସବୁ ସାଙ୍ଗକେ ଭେଟି ସାରଲୁ ନା, ଆଉ ସବୁ ସାଙ୍ଗ ଯେତେ ବି ମୋର୍ ସାଙ୍ଗ ଥିଲେ, ସବୁ ସାଙ୍ଗ ଆସିଛନ୍। ତ ସବକେ ଭେଟାବି ଆଉ ସବେ କାଣା କହୁଛେ ଇ ଫଙ୍କସନ୍ ବିଷୟରେ, ସେଟା ପଚରାମୁ। ତ ଫାଷ୍ଟ, କେନେ ଆସିଛ? ଆଜି କଲେଜରେ ଫଙ୍କସନ୍ ଅଛେ, ହେଥିର୍ ଲାଗି। କେଁ ଫଙ୍କସନ୍ ଆଜି? ଆଜି ଆନୁଆଲ୍ ଫଙ୍କସନ୍। Annual function. ଓହୋ। ହଏ। ଯେ ଗଲା ଆନୁଆଲ୍ ଫଙ୍କସନ୍ କେନ୍ତା ହେଇଥିଲା? ଗଲା ଆନୁଆଲ୍ ଫଙ୍କସନ୍ ବି ଭଲ୍ ଥିଲା, ସବୁ କିଛି ଭଲ୍ ଥିଲା ନା, ଯେ ଏଇଥର ଟିକେ ତାଠୁ ବେଟର୍ ଅଛେ। ଯେ ତମେ କେଁଥି ଭାଗ ନେଇଛ? ଡ୍ୟାନ୍ସ ଫ୍ୟାନ୍ସ କିଛି ଥି? ଡ୍ୟାନ୍ସରେ ଭାଗ ନି ନେଲା, ନେବି ବୋଲ। ଖାଲି କେତେ ନେବାର ଥିଲା ଯେ ପିଲାମାନେ ବେଶୀ ହେଇଯାଇଥିଲେ ନା, ସେଥିର୍ ଲାଗି। ଓହୋ, ବେଲେ ଖାଲି ଦେଖି ଆସିଛ? ହଁ, ଦେଖି ଆସିଛେ। ତ ତାପରେ ଅଛତ୍ ଆମର୍ ଗମୀର। ହାଏ। କେନେ ଆସିଛ? କଲେଜ। କଲେଜ ଆସିଛ? ଆଜି କାଁଟା ହଉଛେ କଲେଜ ଥି? କାଁଟା ହଉଛେ? Annual function. Annual function. ତମେ କାଏଁ ଭାଗ ନେଇଛ? ହେଲା। ସବୁ ଦେଖି ଆସିଛ ନା? ଯା ହଉ, ଦେଖବାଟା ବି ଭଲ୍ ହେ। ତ ଇଟା ଭୋଲେ, କାଣା ନା? ଭୋଲାନାଥ। କେନେ ଆସିଛୁ କା? ଦେଖି ଆସିଛୁ। ତୁଇ କେନ୍ତେ ଭାଗ ନେଇଛୁ କେନ୍ତା? କିଛି ବି ନାଇଁ। ହେଲା। ସବୁ ଆକ୍ଚୁଆଲି ଦେଖି ଆସିଛୁ ନା, ମୁଇଁ ବି ଦେଖି ଆସିଛେ, ମୁଇଁ ବି କିଛି ଖାଲି ଭିଡ଼ିଓ ବନେଇ ଆସିଛେ। ଆଜ୍ଞା। ତ ଇମାନକେ ନି ପଚରିଥିର୍, ତମେ କହ, ତମେ କେନେ ଆସିଛ? ଆମେ ହେଲା ଆନୁଆଲ୍ ଫଙ୍କସନ୍ ଦେଖି ଆସିଛୁ, ହଁ। ଯେନ୍ କି ସବୁ ଲୋକ୍ ମାତ୍ର କିଏ କିଏ ବି ଭାଗ ନାଇଁ ନେଇ, ଇ ବି ନାଇଁ ନେଇ କି ଇ ବି ନାଇଁ ନେଇ, କିଏ ବି ନାଇଁ ନେଇ। ବାକି ନେବି। ଆଉ ସବସେ ବେଷ୍ଟ ହେଲା ଯେ କଲେଜ ନାଇଁ ଆସଲା, ସେ ଆରାମ ସେ ଦେଖି ପାରବା ଏଇ ଯେନ୍ ଆନୁଆଲ୍ ଫଙ୍କସନ୍ ବିଷୟରେ ପୁରା ଘରେ ବସି କରି। ବାକି ଆମେ ବେକାର ବେକାର ଦେଖି ଆସୁ, ବାକି ଟିକେ ଏନ୍ଜୟ ଲାଗବା ଦେଖି ଆସୁ ଯେ। ଆଉ ଯିଏ ଘରେ ଅଛେ ସବୁ ଦେଖୁଛେ, ତାର ଲାଗି ପୁରା ସବସେ ଭଲ୍ ଏଇଟା ୟୁଟ୍ୟୁବ୍ ମେ ଦେଖବା ଲାଗି। ତ ତମର ଲାଗି ବୋଲି କରି ଭିଡ଼ିଓକେ ଲାଇକ୍ କର। ଆଉ ତ ଏବେ ଯିମୁ ଭିତରକେ, ଭିତରେ ଦେଖମୁ ଭିତରେ କେନ୍ତା କେନ୍ତା ଅଛେ। ଆଉ ଯଦି କାଣା, ଚାଲ ଦେଖ, ଯଉଁ ତ କେନ୍ତା ଅଛେ ଭିତରେ ଯେ, ବାକି ତ ଭଲ୍ ଏକା ଥିବା ପର ଲାଗୁଛେ। ଦେଖମୁ ଭିତରେ କେନ୍ତା ଅଛେ ଯେ। ତ ଚାଲ, ଏଇ, ଚାଲ, ଚାଲ। ତ ଗାଇଜ୍, ଏଇଟା ହଉଛେ ଗେଟ୍। ଆଉ ଆମେ ଭାବୁଥିଲୁ ଏଇଟା ଆନୁଆଲ୍ ଫଙ୍କସନ୍ ବୋଲି କରି, ବାକି ଏଇଟା ଆନୁଆଲ୍ ଫଙ୍କସନ୍ ନାଇଁ ସେ। ଏବେ ଦେଖ, ସେ ଗେଟ୍ ନେ ଦେଖ, କାର୍ ଏଇଟା ଫଟୋ ଅଛେ ଯେ, ଏଇଟା ହଉଛେ ନବୀନ ପଟ୍ଟନାୟକର ଫଟୋ ଅଛେ। ବେଲେ ଏଇଟା ତାଙ୍କର ତରଫରୁ, କାଣା ନୂଆ ଓ ଯୁବ ଓଡ଼ିଶା, ନବୀନ ଓଡ଼ିଶା, ତାଙ୍କର ତରଫରୁ ଏଇଟା ଇ ଫଙ୍କସନ୍ ହଉଛେ। ବାକି ଏଇଟା ଆନୁଆଲ୍ ଫଙ୍କସନ୍ ନାଇଁ ସେ, ଖାଲି ଡ୍ରଇଂ ହେବା, କାଣା, ସରି, ଡ୍ୟାନ୍ସ ହେବା ଆରୁ ଫ୍ୟାସନ୍ ଶୋ ହେବା। ତ ଏବେ ଯଉଁ ଭିତରେ, ଯଉଁ ଭିତରେ କେନ୍ତା ଅଛେ, ଭିତରେ ଦେଖମୁ। ଆଉ ସବୁଆଡ଼େ ତ ଭଲ୍ ସଜା ହେଇଛେ, ପୁରା ଗ୍ରୀନ୍ ଆର୍ ହ୍ୱାଇଟ୍ ଅଛେ। ଦେଖ ଏଇଟା, ଆଉ ଏଇନ ବି ଅଛେ ନବୀନ ପଟ୍ଟନାୟକର ଫଟୋ, ନୂଆ ଓ ଯୁବ ଓଡ଼ିଶା ନବୀନ, ସବୁଆଡ଼େ ଲେଖା ହେଇଛେ। ଆଉ ଦେଖମୁ ଷ୍ଟେଜ୍ କେନ୍ତା ଅଛେ ଯେ, ଷ୍ଟେଜ୍ ବାକି ତ ଭଲ୍ ଥିବା ପର ଲାଗୁଛେ। ତ ଚାଲ, ଆଉ ସିଧା ଷ୍ଟ୍ରେଟ୍ ଆସଲା ବେଲକେ ସାମନେ ନେ ପଡୁଛେ ଗୋଟେ ଫଟୋ ସୁଟ୍ ହେବାର୍ ଲାଗି। ତ ଏଇଟା ଇନ ଫଟୋ ଫୁଟା ହେବାର ଅଛେ ବେଲେ, ଇନ ସବୁ ଫଟୋ ଫୁଟା ହେଇପାରବେ। ଆଉ ସେ ସାଇଡ୍ ଅଛେ ଷ୍ଟେଜ୍। ତ ଷ୍ଟେଜ୍ ବାଟେ ଯିମୁ, ଷ୍ଟେଜ୍ କେନ୍ତା ଅଛେ ଯେ। ଇଆଡ଼େ ଅଛେ ଷ୍ଟେଜ୍। ତ ଚାଲ, ଯିମୁ ଷ୍ଟେଜ୍ ଦେଖମୁ, ଷ୍ଟେଜ୍ କେନ୍ତା ଅଛେ ଯେ। ଷ୍ଟେଜ୍ ବାକି ଭଲ୍ ଥିବା ପରି ଲାଗୁଛେ। ତ ଷ୍ଟେଜ୍ ଭଲ୍ ଦିଶୁଛେ। ତ ଷ୍ଟେଜ୍ ଦେଖ, ଷ୍ଟେଜ୍ ଏନ୍ତା ଅଛେ, ସବୁଆଡ଼େ ସଜା ହେଇଛେ। ଆଉ ଇଆଡ଼େ ଅଛେ ବସବାର୍ ଲାଗି। ତ ଏଇଟା ଏବେ ମିଟିଂ ହଉଛେ, ତାପରେ ସବୁ ଷ୍ଟାର୍ଟ ହେବା। ତ ଷ୍ଟାର୍ଟ ହେଲା ବେଲେ ଦେଖମୁ ଷ୍ଟାର୍ଟ କେନ୍ତା ହିସାବେ ହଉଛେ ଷ୍ଟାର୍ଟ ଯେ। ତ ଚାଲ ଏବେ ବାହାର ଆଡ଼େ ଥାଉଁ, ତାପରେ ଆସମୁ ଭିତରକେ। ଆଉ ଷ୍ଟେଜ୍ ଦେଖଲ, ଷ୍ଟେଜ୍ କେନ୍ତା ଅଛେ ଯେ। କୋଉଠି ହବ ତାକେ? କୋଉଠି ନାଇଁ ହୋ? ତ ଦେଖୁଁ କେନେ କେନେ ବୁଲି, ଦେଖୁଁ କେନ୍ କେନ୍ ଆଡ଼େ ବୁଲି ବୁଲି ଦେଖୁଁ। ଦେଖଲ? Selfie camera. ଦେଖଲ? ଲାଇକ୍ କର ବୋଲ। ଲାଇକ୍ କର। ତମେ କହିଲେ ଲାଇକ୍ କରବେ। ସବୁ ଫଟୋ ଦେଖୁଛନ୍ତି ବି। ଦେଖ, ସର୍ଟ ଭିଡ଼ିଓ। ସୋ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର କଲେଜକେ। ଆଉ ଆସିକରି ସାଙ୍ଗେ ସାଙ୍ଗେ ଆମର ନବୀନ ପଟ୍ଟନାୟକ, ଆମର ଯେ ମୁଖ୍ୟମନ୍ତ୍ରୀକେ ଭେଟି ସାରିଲି। ମୁଖ୍ୟମନ୍ତ୍ରୀ। ତ ଇଟା ଆମର ମୁଖ୍ୟମନ୍ତ୍ରୀ, ତ ମୁଇଁ ବି ତାଙ୍କର ପୁରା ଠିଆ ହୋଇ ଦେଖସି କେନ୍ତା ଦିଶୁଛେ ଯେ। ବାକି ମୁଇଁ ଟିକେ କଳା ଅଛେ, ସେମାନେ ଟିକେ ଗୋରା ଅଛେ, ଚଲବା। ତ ଇନ ହଉଛେ ଫଟୋ ହେବା ଲାଗି ଏଟା ସବୁ ଷ୍ଟେଜ୍ କରାହେଇଛେ। ଯଦି ଟିକେ ଫଟୋ ହେବାର ଅଛେ ବେଲେ ଆସବ, ଫଟୋ ଫୁଟା ହେବ। ଆଉ ତାପରେ ଡ୍ୟାନ୍ସର ଏନ୍ଜୟ ନେବାର ଅଛେ। ତ ଷ୍ଟାର୍ଟ ତ ନାଇଁ ହେବାର ତା, ଷ୍ଟାର୍ଟ ହେଲା ହେତ୍କି ବେଲକେ ଦେଖାବି। ଆଉ ଡ୍ୟାନ୍ସ ବାକି ଭଲ୍ ହେବା ପର୍ ଲାଗୁଛେ, ବେଲେ କାଁ କାଜେ କି ସବୁ ଲୋକ୍ ପୁରା ରେଡ଼ି ହେଇକରି ଆସିଛନ୍, ପୁରା ନୂଆ ନୂଆ ଶାଢ଼ୀ ମାନେ ପିନ୍ଧିଛନ୍। ଆଉ ଦେଖାବି ଟୁକେଲ୍ ମନକେ, ଟୁକେଲ୍ ମାନେ କେନ୍ତା ସଜେଇ ହେଇଛନ୍ ଯେ। ଟୁକେଲ୍ ମାନେ ଅଛନ୍। ବାଟି ଦେଖା କଥା। ତ ଦେଖମୁ କେନ୍ତା ଦିଶମୁ ଯା ରିଆକ୍ସନ୍ ଦେଖମୁ, ସେମାନେ କେନ୍ତା ରିଆକ୍ସନ୍ କରବେ ଯେ ଇ ଭିଡ଼ିଓକେ ଦେଖିକରି। ତ ଚାଲ ସେମାନକେ ଦେଖାବି। ଆଉ ବହୁତ ରିସ୍କ ବି ଅଛେ ଟୁକେଲ୍ ମାନକେ ଦେଖାବା ଲାଗି ଇ ବ୍ଲଗ୍ ଭିଡ଼ିଓରେ। ତ ମୋକେ ମାର୍ ବି ପଡ଼ିପାରେ, କାଁ କାଜେ ବେଲେ ଟୁକେଲ୍ ମାନର ଭିଡ଼ିଓ ବନାବାଟା ମନା ହେ, ଯେନ୍ ଲାଗି ମୋକେ ଡର ବି ଲାଗ୍ସି। ତ ଟ୍ରାଏ କରବି ଭିଡ଼ିଓ ବନାବାକେ। ତ ଚାଲ ଦେଖାବି। ତମେ କାଁଟା କରିଦେଲ ଏଇଟା, ସେ ଦେଖ ଉନ୍ଲି ଗଲା ଯେ। ମାର ଟିକେ। କାଁଟା ମାରବି? ନାଇଁ ମାର, ନାଇଁ ମାର। ଓ, ସାଇଜ୍ ନି କରବାର୍ ତା। ଆମେ ଦେଖ ଡରି ଗଲୁ ଯେ। ତ ସବୁ ସାଙ୍ଗକେ ଭେଟଲୁ, ସବୁ ହାଏ ଟିକେ କର। ଆମେ କେବେ ଆସିଥିଲୁ? ଓହୋ, ତାପରେ ତମେ ନି ଆସନା ଭଲ ଲାଗୁଛେ। ତ ଆସିବ କେନ୍ତା ଲାଗୁଛେ? ଆଜି କେନ୍ଟା ଅଛେ ସତେ ସେ ବୁଝି ନି ପାରବାର୍। ଆଜି କେନ୍ଟା ଅଛେ? ଆଜି ଡ୍ୟାନ୍ସ ଅଛେ। ଆରୁ ଫ୍ୟାସନ୍ ଶୋ ଅଛେ। ଫ୍ୟାସନ୍ ଶୋ 3 ତାରିଖ। ଆମେ ଭାବୁଥିଲୁ ଆନୁଆଲ୍ ଫଙ୍କସନ୍ ବୋଲିକରି, ବାକି ନାଇଁ ସେ, ସତ୍ କେନ୍ତା? ସତ୍। ତ ତମେ କେନ୍ଟା କହେବ? ମୋର୍ ତରଫରୁ ଇଟା ଏକା କହେବି ଜାନଲ ତ। କାଁଜେ ବେଲେ ଇଟା ପୁରା ନୂଆ ନୂଆ ଲାଗୁଛେ, ଆମେ ଖୁବ୍ ଦିନ ଆସୁଛୁ, ସେଥିର୍ ଲାଗି। ଆମକେ ଲାଗୁଥିଲା ଆନୁଆଲ୍ ଫଙ୍କସନ୍ ପରା, ବାକି ନାଇଁ ସେ। ନାଇଁ ସେ। ଇଏ ତ ଖାଲି ଲାଜେ ଲାଜେ ଖାଲି ହଉଛି ନା। ଆଉ ସବୁ ଏଇଟା ଆମର ସାଙ୍ଗମାନେ ଫଟୋ ହଉଛନ୍। ସବୁ ତ ସେଲଫି, ନୂଆ ଗୀତ ଗୋଟେ ଫେମସ୍ ହେଇଛେ, ସେଲଫି। କାଁ ଗୀତ ବୋଲିକେ ପାସି ଗଲେ ନା ବି। ଜାମୁ ଡାଲି। ଜାମୁ ଡାଲି। ନାଚବ ତମେ। କେ ଲାଜ ହଉଛ ଯେ ବାବୁ? ହାଏ କର ସବୁ। ସବୁ ଦେଖା ହନୁ। କାଟା କାଟା ଯେ? ତମରଟା କାଟା ହେ? ଆମେ ଭିଡ଼ିଓ ତ କରମୁ ନା। Now, let's welcome Bhumi, Preeti and Sophia. Once again, Preeti and Sophia. Uh-huh, she got me styling and uh-huh, uh-huh, not even smiling and uh-huh, uh-huh, she got me styling and uh-huh, uh-huh. Wow, after that, guys, let's welcome Bhumika and Dolly on stage. few moments later. ଯାଇକିରି ଖାଇକିରି ଆସନ୍ତୁ। ଏବେ ଖାଇବାକେ ଆସିଛୁ। ଏବେ ପାଖାପାଖି 2 ବାଜଲା। ତ ଏବେ ଖାଇମୁ। ଆଉ ତାପରେ ଆଉ ଗୋଟେ ଦେଖି ଯିବାର ଅଛି। ତ ଏଇଟା ସବୁ ଖେଇ ଆସିଛୁ। କେନ୍ ଆସିଛ? ଖେଇ ଆସିଛ? ଖାଇ ଆସିଛ, ମୁଇଁ ନିଜେ ବି ନାଇଁ ଜାନବାର୍ ଟା କେନେ ଲାଇନ୍ ଲାଗବାଟା ଯେ। ମାନେ ପଚରା ହଉନି କେ? ଝିଅ ମାନଙ୍କର ଲାଗି ସେପାରେଟ 15-16 ନମ୍ବର ହଲ୍। ଆମର ଲାଗି? କେନେ ମ୍ୟାଟ୍ ପକା ଯାଇଛେ, ସେ ମ୍ୟାଟ୍ ବି ନାଇଁ ମିଲବାର୍। କେନେ ମ୍ୟାଟ୍ ପକା ଯାଇଛେ ବୋ? ତ ଏବେ ଖେମୁ ଆରୁ ଦେଖି ଯିମୁ ଡ୍ୟାନ୍ସ କେନ୍ତା ହେବା ଯେ। ହାଇ ଟିକେ କରିଦିଅ ଏବେ। ଖାଇବା କାଜେ କିଛି ବି ନାଇଁ ମିଲବା। ଅବିନାଶ, ଅବିନାଶ, କେଁ ଶାଗ ହେଇଛେ? କେଁ ଶାଗ ହେଇଛେ? ଚିକେନ। ଆରୁ? ମଟନ ହେଇଛେ। ଆରୁ? ପନିର। ପନିର, ପନିର। ସେୟାର ନି ଆସବାର୍। ମାର୍କଣ୍ଡ, କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ। କେଁ ଶାଗ ହେଇଛେ ଆରୁ? ଚିକେନ ଆଉ ଡାଲି। ଆରୁ? ଆଉ ସେଠି ପନିର। ପନିର, ଚିକେନ। ମୋରଟା ସରିଗଲା, ସରିଗଲା। ଖୁବ୍ ବେଲେ ଆନଲି ଆର୍। କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ଆର୍ ଥରେ ମାଂସ ଭାତ ମାଗି ଯିବି ବୋଲଛେ, ଲାଲଚି ହେଇଗଲା ଖୁବ୍। ତ ହେଲେ ଖେଇ ସାରୁ, ତାପରେ କୁହେମୁ କେନ୍ତା ଲାଗଲା ଯେ, ମିନି ଖାଇବାର୍ ଟା। ଚାଲ, ମୋରଟା ଦେଖ, ଏଇଟା ଏଦେ। କେନ୍ତା ଲାଗୁଛେ? ଏକ ନମ୍ବର। କେଁ କେଁ ଶାଗ ନୁ? ଚିକେନ ଆର୍ ପନିର ଆର୍ ଡାଲମା। ଆମର ଡବଲ କହୁଛ କି ଖାଲି ଚିକେନ କହୁଛ? ସିଙ୍ଗଲ। ଓହୋ। ତ ସବୁ ଖଉଛ, ଚାଲ ଆମେ ବି ଖାଉଁ। ମକେ ବି ଖାଇବା ଖୁବ୍ ମନ ଲାଗୁଛେ। ଚାଲ।